ତ ଆଜ୍ଞାମାନେ ନମସ୍କାର, ମୋ ନାଁ ପିଣ୍ଟୁ, ସ୍ୱାଗତ ଆପଣଙ୍କୁ ଗୋଟେ ନୂଆ ଭିଡ଼ିଓରେ। ତ ଆପଣମାନେ ଜାଣିଥିବେ, ସିଏମ୍ କିଷାନ ଯୋଜନାରେ ଅଲରେଡ଼ି ଯେନ୍ଟାକି ବହୁତ ସାରା ଯେନ୍ଟାକି ହିତାଧିକାରୀ ମାନଙ୍କର କାଣା ନା ପେଣ୍ଡିଂ ପଲେଇ ଯାଇଛେ ଷ୍ଟେଟ୍ ଲେବୁଲ୍ରେ, ଠିକ୍ ଅଛେ। ତ ଆଜିର ଭିଡ଼ିଓରେ ଆମେ ଦେଖବାର୍ ଲାଗି ଯାଉଛୁଁ ଯେନ୍ଟାକି କେନ୍ ମାନେ ଯୋଗ୍ୟ ଆଉ କେନ୍ ମାନେ ଯେନ୍ଟାକି ପଇସା ପାଇବେ, ଆଉ ସେଟା ଆପଣମାନେ ପହଲା ଯେନ୍ଟାକି ଚେକ୍ କର୍ମା, ତାର୍ ସାଙ୍ଗେ ସାଙ୍ଗେ ଯେନ୍ଟାକି ତାର୍ ଯେନ୍ଟାକି ଏଲିଜିବିଲିଟି କ୍ରାଇଟେରିଆ ବା ଏସ୍ଓପି କାଣା ଅଛେ, ସେ ସବୁ କିଛି ଦେଖମା। ସେଥିର୍ଲାଗି ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, କାଏଁ ବେଲେ ଆପଣମାନେ ବି ଜାଣିପାରବେ, ଠିକ୍ ଅଛେ। ସବୁଥିରୁ ପହଲା ଆମେ ଯେନ୍ଟାକି ଗୋଟେ ହିତାଧିକାରୀ ଆମେ ଚେକ୍ କର୍ମା, ଯେନ୍ଟାକି ନ ମୁଇଁ ଆପଣଙ୍କୁ ଇଟା ନା ଫାର୍ମର କର୍ଣ୍ଣରରେ ଯାଇକରି ଆପଣଙ୍କୁ ଦେଖେଇ ଦଉଛେଁ, ଠିକ୍ ଅଛେ। ତାପରେ ଇନ ଯେନ୍ଟାକି ଆପଣମାନେ ଚେକ୍ ଷ୍ଟାଟସ୍, ତ ତାପରେ ଚେକ୍ ଷ୍ଟାଟସ୍ଟା ଯେତେବେଲେ କ୍ଲିକ୍ କରିଦେବେ, ଆପଣମାନଙ୍କର କିଛି ବୋଲେ ଇଣ୍ଟରଫେସ୍ଟା ପଲେଇ ଆସ୍ବା, ଠିକ୍ ଅଛେ। ଇନ ଏଇ ବୋଲେ ଆସିଲା ପରେ ଆପଣମାନେ ଜାଣିଥିବେ ଯେନ୍ଟାକି ଇନ ଆପଣମାନେ ଆଧାର ନମ୍ବର କିମ୍ବା ଟୋକନ୍ ନମ୍ବର ପକାବେ, ତାପରେ ଇ ଯେନ୍ କ୍ୟାପଚା କୋଡ଼୍ ଦେଖାଯାଉଛେ, ଏଟାକେ ଇନ ଫିଲ୍ଅପ୍ କରିଦେବେ, ଠିକ୍ ଅଛେ। ଆଉ ଏତ୍କି ସବୁ କିଛି ଭରି ଦେଇ ସାରିଲା ପରେ ଇନ ଶୋ ବଟନ୍ଟା ନେ କ୍ଲିକ୍ କରିବେ, ଠିକ୍ ଅଛେ। ତ ମୁଇଁ ଯେନ୍ଟାକି ଆପଣଙ୍କୁ ଭରି କରି ଦେଖଉଛେଁ, ଯେନ୍ଥିରେ କି ଆପଣମାନେ ଯେନ୍ଟାକି ଦେଖିକରି ଜାଣିପାରିବେ, ଠିକ୍ ଅଛେ। ତ ଆମେ ଗୋଟେ ବେନିଫିସିଆରୀର ଯେନ୍ଟାକି ଇନ ଭରିଦେମା, ଠିକ୍ ଅଛେ, ଯେନ୍ଟାକି ମୁଇଁ ଆପଣଙ୍କୁ ଦେଖଉଛେଁ। ତାପରେ କ୍ୟାପଚା, ତାପରେ ଇନ ଶୋ ବଟନ୍ ଠାନେ କ୍ଲିକ୍ କରବେ, ଠିକ୍ ଅଛେ। ତ ଏଇ ବୋଲେ ଯେନ୍ଟାକି ଡିଟେଲ୍ସ ଫିଲ୍ଅପ୍ କରବେ। ଏଟା ହେଲେ ମୁଇଁ ଷ୍ଟାଟସ୍ ଆପଣଙ୍କୁ ଦେଖେଇ ଦଉଛେଁ, ଯେନ୍ଥିରେ କି ଦେଖିପାରୁଥିବେ ତାଙ୍କର କାଣା ନା ଆପ୍ଲିକେସନ୍ କମ୍ପ୍ଲିଟ୍ ସାରିଛେ, ତାପରେ ଯେନ୍ଟାକି ଭିଓଡବ୍ଲ୍ୟୁ ଭେରିଫିକେସନ୍ କମ୍ପ୍ଲିଟ୍ ସରି ସାରିଛେ, ତାପରେ ଯେନ୍ ବ୍ଲକ୍ ଭେରିଫିକେସନ୍ କମ୍ପ୍ଲିଟ୍ ସରି ସାରିଛେ, ତାପରେ ଡିଷ୍ଟ୍ରିକ୍ଟ ଭେରିଫିକେସନ୍, ତାପରେ ଯେନ୍ଟାକି କଲେକ୍ଟର ଭେରିଫିକେସନ୍, ଆଉ ଲାଷ୍ଟ ଯେନ୍ଟାକି ଏଣ୍ଡିଂ ରହିଗଲା କାଣା ନା ଆପଣଙ୍କର ଷ୍ଟେଟ୍ ଭେରିଫିକେସନ୍ ପେଣ୍ଡିଂ ରହିଗଲା। ତ ଯଦି ଏଇଭଳି ଆପଣଙ୍କର ପେଣ୍ଡିଂ ଅଛେ ବେଲେ ଏଇ କେସ୍ରେ ଆପଣମାନେ ଦେଖୁନ୍ ଯେ ଆପଣଙ୍କରଟା ସବୁ କିଛି ଠିକ୍ଠାକ୍ ଥାଇକରି ବି ପଇସାଟା ନି ଆସବା, ଠିକ୍ ଅଛେ। ତ ଇନୁ ତାପରେ ଆମେ କାଣା କର୍ମା ନା, ଇତାର ଯେନ୍ ଏଲିଜିବିଲିଟି କ୍ରାଇଟେରିଆ ଅଛେ, ସେଟାକେ ଆପଣମାନେ ଯେନ୍ଟାକି ଇନ ବାହାର କରବେ। ତାର ଗୁଟେ ଫାର୍ମର କର୍ଣ୍ଣର ଅଛେ, ଯେନ୍ଟାକି ଆପଣମାନେ ଦେଖିପାରୁଥିବେ ଏଠାନେ, ଇନ କ୍ଲିକ୍ କରବେ। ଇନ ଯେତେବେଲେ କ୍ଲିକ୍ କରିଦେବେ, ଆପଣଙ୍କୁ କିଛି ବୋଲେ ଇଣ୍ଟରଫେସ୍ଟା ଦେଖାଯିବା, ଯେନ୍ଥିରେ କି ସାଫଲି ମେନସନ୍ ଅଛେ, ଯେନ୍ଥିରେ କି ଆପଣମାନେ ଦେଖିପାରୁଥିବେ। ଇନ ଆପଣମାନେ ଏଟାକେ ଆପଣମାନେ ଓଡ଼ିଆରେ କିମ୍ବା ଇଂଲିଶରେ ବି ଏଟାକେ ବାହାର କରିପାରବେ। ଏଥିର ଯେନ୍ଟାକି ତାର ପିଡିଏଫ୍ଟା ଇନ ଅଛେ, ଯେନ୍ଟାକି ତାର ଫାଇଲ୍ ଇନ କ୍ଲିକ୍ କରବେ ବେଲେ ଆପଣଙ୍କୁ ଇନ ଗୁଟେ ମାନେ ପିଡିଏଫ୍ ଫାଇଲ୍ଟେ ଯେନ୍ଟାକି ଡାଉନଲୋଡ଼ ହେଇଯିବା, ଠିକ୍ ଅଛେ। ଆଉ ଏଟାକେ ଆମେ ଡାଉନଲୋଡ଼ କରିଦେମା। ଡାଉନଲୋଡ଼ କରିଦେଇ ସାରିଲା ପରେ ମୁଇଁ ଆପଣଙ୍କୁ ଦେଖଉଛେଁ ଏଥିରେ ଏଲିଜିବିଲିଟି କ୍ରାଇଟେରିଆ କାଣା କାଣା ଅଛେ। ତ ଦେଖିପାରୁଥିବେ, କିଛି ବୋଲେ ଇଣ୍ଟରଫେସ୍ ଦେଖାଯାଉଛେ, ଯେନ୍ଥିରେ କି ସାଫଲି ଇନ ଆପଣଙ୍କର ଯାହା ଯାହା ବି ଯେନ୍ଟାକି ଯଦି ଯୋଗ୍ୟତା ମାନଦଣ୍ଡ କିମ୍ବା ଅଯୋଗ୍ୟ କିମ୍ବା ଯୋଗ୍ୟ କାଣା କାଣା ଏଥିରେ ଭେରିଫିକେସନ୍ ହେବାର୍ ଲାଗି ଯାଉଛେ, ଠିକ୍ ଅଛେ। ପହଲା ତ ଆମେ ଜାନ୍ମା ଯେ ପଇସା କେନ୍ ମାନେ ପାଇ ନି ପାରନ୍, ଯେନ୍ ମାନେ ଅଯୋଗ୍ୟ ଅଛନ୍, ଠିକ୍ ଅଛେ। ତଲକେ ସ୍କ୍ରୋଲ୍ ଡାଉନ୍ କରବେ, ଯେନ୍ ମାନେ ବାଦ୍ ପଡ଼ବେ, ଠିକ୍ ଅଛେ, ସେଟାକେ ଆମେ ଦେଖମା। ତାରପରେ ଆମେ ଯେନ୍ଟାକି ବାକି କଥା ଦେଖମା। ଦେଖିପାରୁଥିବେ, ବହୁତ ସାରା ଯେନ୍ଟାକି ତାର ଏଲିଜିବିଲିଟି କ୍ରାଇଟେରିଆ ଅଛେ, ଯେନ୍ ମାନେ ବି ପିଡିଏଫ୍ ଦେଖବାର୍ ଲାଗି ଚାହୁଁଛନ୍, ଦେଖିପାରବେ। ପହଲା ଆମେ ଗୁଟେ ଗୁଟେରୁ ଯେନ୍ଟାକି ଜାଣି ପକାମା, ଯେନ୍ଥିରେ କି ତାର କାଣା ସିଏମ୍ କିଷାନ ଯୋଜନାରେ ବାଦ୍ ଦେବା ନିମନ୍ତେ ଅଯୋଗ୍ୟତାର ମାନଦଣ୍ଡ, ଯେନ୍ଥିରେ କି ଯେନ୍ମାନେ ବି ଅଯୋଗ୍ୟ ଅଛନ୍, ଯେନ୍ମାନେ କଟିଯିବେ, ସେମାନଙ୍କର ଇନ ଏଲିଜିବିଲିଟି କ୍ରାଇଟେରିଆ ଇନ ସାଫଲି ମେନସନ୍ ଅଛେ। ତାପରେ ଇନ ଦେଖିପାରୁଥିବେ, ଆପଣଙ୍କର ରହିଗଲା କାଣା ନା 1 ନମ୍ବର ପଏଣ୍ଟରେ ନାବାଳକ ହୋଇଥିଲେ 18 ବର୍ଷରୁ କମ୍, ଯାହାକି 18 ବର୍ଷ ନି ହେବାର୍, ସେମାନେ ଯଦି ଆପ୍ଲାଏ କରିଦେଇଛନ୍ ବେଲେ କଟିଯିବେ, ଠିକ୍ ଅଛେ। ତାପରେ ଇନ ଯେନ୍ଟାକି ନାମ ମେଲ୍ ଥିଲେ ଇ-କେୱାଇସି ସମୟରେ ୟୁଆଇଡିଏଆଇରୁ ଅଣାଯାଇଥିବା ନାମ ଏବଂ ଆଧାର ଅନୁଯାୟୀ ନାମ ମେଲ୍ ଖାଉ ନଥିବା, ଯେନ୍ଟାକି ଯେନ୍ମାନଙ୍କର ବି ଆଧାର କାର୍ଡ଼ରେ ଗୁଟେ ନାମ ଅଛେ ଆଉ ଆପଣଙ୍କର ସିଏମ୍ କିଷାନ ଯୋଜନାରେ ବି ଯଦି ଗୁଟେ ନାମ ଦେଖଉଛେ ବେଲେ ସେ କେସ୍ରେ ଆପଣଙ୍କରଟା ରିଜେକ୍ଟ ହେଇଯିବା, ଠିକ୍ ଅଛେ। ତାପରେ ହେଇଗଲା ଯେନ୍ଟାକି ମଧ୍ୟମ ଆଉ ବଡ଼ ଚାଷୀ, ଯେନ୍ମାନେ ଅତିରୁ ଅତି ଯେନ୍ଟାକି ଅଧିକ ଏକର ଜମି ରଖିଛନ୍ କିମ୍ବା ସେମାନଙ୍କର ଯେନ୍ଟାକି ଦାଦି କିମ୍ବା ଅଜା ନାଁରେ ଯେନ୍ଟାକି ବହୁତ ଜମି ଅଛେ, ସେମାନେ ବି କଟିଯିବେ, ଠିକ୍ ଅଛେ। ତାପରେ ରହିଲା ଆପଣଙ୍କର ଯେନ୍ଟାକି ଗୋଟିଏ ପରିବାରର ଅଧିକ ସଦସ୍ୟ ହୋଇଥିବେ, ଯେନ୍ଟାକି ଆପଣମାନେ ଯଦି ଗୁଟେ ପରିବାରରେ ଯେନ୍ଟାକି ଅଧିକାରୁ ଅଧିକା ସଦସ୍ୟ ବା ଅଧିକା ଜଣ ଅଛନ୍ ଆଉ ସେଥିରେ ଯେନ୍ଟାକି ପାଉଛନ୍ ସିଏମ୍ କିଷାନର ବେନିଫିଟ୍ ବେଲେ ବି ପାଇଯିବେ, ଠିକ୍ ଅଛେ। କାଁଜେ ବେଲେ ଗୁଟେ ରାସନ କାର୍ଡ଼ରେ ଜଣେ ଏଖା ହିଁ ଗୁଟେ ହିତାଧିକାରୀ ପାଇପାରବା, ସେଥିର୍ ଭିତରେ ଯଦି ଡବଲ୍ କିମ୍ବା ଦୁଇ ଜଣ ପାଉଛନ୍ ବେଲେ ସେଟା କଟିଯିବେ, ଠିକ୍ ଅଛେ। ତାପରେ ହେଇଗଲା ଆପଣଙ୍କର ଯେନ୍ଟାକି ଚାଷୀ କିମ୍ବା ତାଙ୍କ ପିତା, ପତ୍ନୀ, ପରିବାରର ଅନ୍ୟ କୌଣସି ସଦସ୍ୟ ଆୟକର ଦାତାକାରୀ, ସରକାରୀ PSU କ୍ଷେତ୍ର କର୍ମଚାରୀ, ଯେନ୍ଟାକି ଅବସରପ୍ରାପ୍ତ କର୍ମଚାରୀ, ପେନ୍ସନ୍ଭୋଗୀ ହୋଇଥିବେ, ଯେନ୍ମାନେ ବି ପେନ୍ସନ୍ ପାଉଛନ୍ କିମ୍ବା ଭତ୍ତା ପାଉଛନ୍, ଯେନ୍ଟାକି 3000 ଟଙ୍କା, ଠିକ୍ ଅଛେ। ଯେନ୍ମାନେ ବି 3000 ଟଙ୍କା ଭତ୍ତା ପାଉଛନ୍ ଆଉ ସେମାନେ ଯଦି ଇ ଅଣ୍ଡରରେ ପଲେଇ ଆସୁଛନ୍ ବେଲେ ସେମାନଙ୍କର କଟିଯିବା ଯେନ୍ଟାକି CM କିଷାନ ଯୋଜନା, ଠିକ୍ ଅଛେ। ଇଟା ଆପଣମାନେ ଜାଣି ରଖୁନ୍, ଯେନ୍ମାନଙ୍କର ବି ଓଲ୍ଡ ଏଜ୍ ହେଇଗଲେନ, ଯେନ୍ମାନେ ପୁରୁଣା ହେଇଗଲେନ, ଯେନ୍ଟାକି ସେମାନେ ଯଦି ପାଉଛନ୍ ଏବେ ବେଲେ ଯାଇକରି ଆପଣମାନେ ତୁରନ୍ତ ସେମାନଙ୍କରଟା ଯେନ୍ଟାକି ଅପଡେଟ୍ କରିଦଉନ୍। ଆଉ ଆପଣଙ୍କର ପରିବାରର ଅଲଗା କାହାର ନାଁରେ ଗୁଟେ ଯେନ୍ଟାକି କାଣା ନା CM କିଷାନ ଯୋଜନାକେ ଏଣ୍ଟ୍ରି କରି ପକଉନ୍, କାଁଜେ ବେଲେ ଆଗକେ ଇ ଭଳିଆ ଅସୁବିଧା ଦେଖବାର୍ ଲାଗି ମିଲିପାରେ। ଗଲା ଏଇଟା। ତାପରେ ଯେନ୍ଟାକି ଆପଣଙ୍କର ଯେନ୍ଟାକି ଇନ ଦେଖିପାରୁଥିବେ, ଆଉ ଗୁଟେ ହେଲା ଆମର କାଣା ନା, ମୃତକ ହୋଇଥିଲେ ବା ଯେନ୍ଟାକି ଯେନ୍ ବି ରାସନ କାର୍ଡ଼ରେ ଅଛନ୍, ଆଗରୁ ଯଦି ପାଉଥିଲେ ଆଉ ମଝିରେ ସେମାନେ ଯଦି ମୃତ କରିଛନ୍ କିମ୍ବା ଡେଥ୍ ହେଇଯାଇଛନ୍ ବେଲେ ସେମାନେ ଯେନ୍ଟାକି ପଇସା ନାଇଁ ମିଲେ ବୋଲିକିରି କୁହାଯାଉଛି, ଠିକ୍ ଅଛେ। ଇଟା ଆପଣମାନେ ଜାଣିଗଲେ। ତାପରେ ଇନ ଆଉ ଗୁଟେ ମାନେ ଦେଖାଲା କାଣା ନା, ସାମ୍ବିଧାନିକ ପଦବୀର ପୂର୍ବତନ ତଥା ବର୍ତ୍ତମାନ ଧାରକ, ପୂର୍ବତନ ତଥା ବର୍ତ୍ତମାନ ମନ୍ତ୍ରୀ, ରାଜ୍ୟମନ୍ତ୍ରୀ ତଥା ଲୋକସଭା, ରାଜ୍ୟସଭା, ରାଜ୍ୟ ବିଧାନ ପରିଷଦ, ରାଜ୍ୟ ବିଧାନ ପରିଷଦର ପୂର୍ବତନ ଯେନ୍ଟାକି ଉପସ୍ଥିତ ସଦସ୍ୟ, ମ୍ୟୁନିସିପାଲିଟି କର୍ପୋରେସନ ପୂର୍ବତନ ବର୍ତ୍ତମାନ ମେୟର, ଜିଲ୍ଲା ପଞ୍ଚାୟତର ପୂର୍ବତନ ତଥା ବର୍ତ୍ତମାନ ଅଧ୍ୟକ୍ଷ ହୋଇଥିଲେ। ଦେଖୁନ୍ ଆଜ୍ଞା ମାନେ, ଇନ ଗୁଟେ ଲାଇନ୍ ଅଛେ, ଯେନ୍ଟାକି ଯେନ୍ମାନେ ବି ଆଗରୁ ଯଦି ନାଇଁ ଥେର୍ କିଛି ସାଂସଦ କିମ୍ବା ଲୋକସଭା କିମ୍ବା ଆପଣଙ୍କର କେନ୍ସି ବି ଯଦି ଏଥିରେ ଜଏନ୍ କରୁଛନ୍ କିମ୍ବା ମନ୍ତ୍ରୀ, ନେତା କିମ୍ବା ପଲିଟିକାଲରେ ଇଏ ସିଏ କରୁଛନ୍ ବେଲେ ଆପଣଙ୍କର ଏଟା ବି କଟିଯିବା, ଠିକ୍ ଅଛେ। ତାପରେ ଯେନ୍ଟାକି ଆଉ ଗୁଟେ ଦେଲା ତାଙ୍କର ପଏଣ୍ଟ ଇନ କାଣା ଆପଣଙ୍କର, କୌଣସି ଯେନ୍ଟାକି ବୃତ୍ତିଗତ ସଂସ୍ଥା ଗୁଡ଼ିକରେ ଯେନ୍ଟାକି ଆମର ପଞ୍ଜୀକୃତ ଡାକ୍ତର, ଇଞ୍ଜିନିୟର, ଆଇନଜୀବୀ, ଯେନ୍ଟାକି ଟ୍ରାକ୍ଟର, ଆକାଉଣ୍ଟାଣ୍ଟ, ଆର୍କିଟେକ୍ଟ ଇତ୍ୟାଦି, ଯେନ୍ମାନଙ୍କର ବି ମାନେ ଆମର କାଣା କହେସୁ କି NGO ସଂସ୍ଥା, ତାପରେ କେନ୍ସି ଡାକ୍ତର କିମ୍ବା ଇଞ୍ଜିନିୟର କିମ୍ବା ଆଇନଜୀବୀ ଯେନ୍ଟାକି ୟା ତ ଆକାଉଣ୍ଟାଣ୍ଟ, ଯେନ୍ଟାକି ଚାର୍ଟେଡ୍ ଆକାଉଣ୍ଟାଣ୍ଟ ଯେନ୍ମାନେ ବି ଅଛନ୍ ସେମାନଙ୍କରଟା କଟେଇବା, ଠିକ୍ ଅଛେ, ହୋଇଥିଲେ। ତାପରେ ଯେନ୍ଟାକି ଆପଣଙ୍କର ଯେନ୍ଟାକି ସହରାଞ୍ଚଳ ଚାଷୀ ହୋଇଥିବେ, ଯେନ୍ମାନେ ବି ଟାଉନ୍ ଏରିଆରେ ବିଲଙ୍ଗ କରୁଛନ୍ କିମ୍ବା ଆପଣଙ୍କର କାଣା ନା NAC area କିମ୍ବା ଡିଷ୍ଟ୍ରିକ୍ଟ ଏରିଆରେ ଆପଣମାନେ ରହୁଛନ୍ ବେଲେ ସେନ କାଣା ହଉଛେ, ସେନ ଯଦି ଚାଷୀ ଯଦି ମାନେ ଅଧିକା ଜମି ଅଛେ କିମ୍ବା ଅଧିକା ତାଙ୍କର ମାନେ ଦେଖୁଛେ ରିପୋର୍ଟଟା ବେଲେ ସେମାନେ ବି କଟିଯିବେ ସହରାଞ୍ଚଳ ଚାଷୀ ହୋଇଥିଲେ, ଠିକ୍ ଅଛେ। ତାପରେ ରହିଗଲା ଆପଣଙ୍କର ଇନ ଯେନ୍ଟାକି ଆପଣମାନେ ଦେଖି ପାରୁଥିବେ, ଦରଖାସ୍ତକାରୀ କୃଷକମାନଙ୍କର ବୈଧ ଭ୍ୟାଲିଡ୍ ରାସନ କାର୍ଡ଼ ନଥିଲେ, ଯେନ୍ମାନଙ୍କର ବି ରାସନ କାର୍ଡ଼ ବି ନାଇନ, ସେମାନେ ବି ବାଦ୍ ପଡ଼ବେ ଏଥିରେ। ଯେନ୍ମାନଙ୍କର ରାସନ କାର୍ଡ଼ ଇନ୍ଆକ୍ଟିଭ୍ ହେଇଯାଇଛେ କିମ୍ବା ଆଗରୁ ପାଉଥିଲେ ଆରୁ ଏବେ ଯେନ୍ଟାକି ସେମାନଙ୍କର ରାସନ କାର୍ଡ଼ରୁ ନାଁ କଟିଗଲା କିମ୍ବା ଯଦି ରିମୁଭ୍ ହେଇଯାଇଛେ କିମ୍ବା ସେଟା ଯଦି ସଂଶୋଧନ ହେଇ ନି ପାରୁଛେ ବେଲେ ସେମାନେ ବି କଟିଯିବେ। ତାପରେ ଯେନ୍ଟାକି ଆପଣଙ୍କର ଯେନ୍ଟାକି ସେ ଆବେଦନ କରିଥିବା ବର୍ଗର SF, ଯେନ୍ଟାକି ଇତାର ଅର୍ଥାତ୍ ଯେନ୍ଟାକି SF ଯେନ୍ଟାକି ଅଛେ, ଏଟା ହଉଛେ ଯେନ୍ଟାକି ସ୍ମଲ୍ ଆଣ୍ଡ ମାର୍ଜିନାଲ୍ ଫାର୍ମର, ଆଉ MF ହଉଛେ ଯେନ୍ଟାକି MF କିମ୍ବା LAH ଯେନ୍ଟାକି ହଉଛେ ଆମର SM ହଉଛେ ଯେନ୍ଟାକି ସ୍ମଲ୍ ଆଣ୍ଡ ମାର୍ଜିନାଲ୍ ଫାର୍ମର, କ୍ଷୁଦ୍ର ଏବଂ ନାମମାତ୍ର ଚାଷୀ, ଆଉ MF ହଉଛେ ଯେନ୍ଟାକି ମାର୍ଜିନାଲ୍ ଫାର୍ମର ବା ମିଡ଼ିୟମ୍ ବା ଯେନ୍ଟାକି ବଡ଼ ଚାଷୀ, ସେଟା କହୁଛୁଁ। ତାପରେ LAH ଅଛେ ଯେନ୍ଟାକି ନ ଏଟା ଲ୍ୟାଣ୍ଡଲେସ୍ ବା ହାଉସ୍ ହୋଲ୍ଡ, ଠିକ୍ ଅଛେ, ଲ୍ୟାଣ୍ଡଲେସ୍ ଭୂମିହୀନ। ତାପରେ ରହିଗଲା ଆପଣଙ୍କର ଇନ ଲେଖା ହେଇଛେ ଏଥିରେ ଯେନ୍ଟାକି ସେମାନଙ୍କର ଯୋଗ୍ୟତା ଯାଞ୍ଚ ପାଇଁ ଆବଶ୍ୟକ ହୋଇଥିବା ଡକୁମେଣ୍ଟ ପ୍ରଦାନ କରି ନଥିଲେ ଆବେଦନକାରୀଙ୍କୁ ବାଦ୍ ଦିଆଯାଇପାରେ। ଦେଖୁନ୍ ଆଜ୍ଞା ମାନେ, ଏତ୍କି ସାରା ଡକୁମେଣ୍ଟ ଯଦି ଆପଣଙ୍କର ଯଦି ନାଇନ, ଆପଣଙ୍କର ପାଖେ ଯଦି ଆଭେଲେବୁଲ୍ ନାଇନ, ବେଲେ ଆପଣମାନେ ଏଥିରେ ଯେନ୍ଟାକି ପଇସା ପେଇ ନି ପାରନ୍ ଆଉ ଆପଣଙ୍କରଟା ଭେରିଫିକେସନ୍ରେ ଆସି ନି ପାରେ। ଯେନ୍ଟାକି ମୁଇଁ ଦେଖେଇଦେଲି, ଇ ଭଳିଆ ତାର ଯେନ୍ଟାକି ଯୋଗ୍ୟତା ମାନଦଣ୍ଡ ଯେନ୍ଟାକି ଅଛେ, ଆପଣମାନେ ବି ଦେଖି ବି ପାରୁଥିବେ। ଏଟାକେ ଆପଣମାନେ କାଢ଼ି ବି ପାରବେ, ନିଜେ ପଢ଼ି ବି ପାରବେ, ତାର ସାଙ୍ଗେ ସାଙ୍ଗେ ଏଥିରେ ଦେଖି ବି ପାରବେ, ଠିକ୍ ଅଛେ। ଆର୍ ବି କିଛି ଅଛେ ଯେନ୍ଟାକି ଭିଡ଼ିଓ ବହୁତ ଲମ୍ବା ହେଇଯିବା, ମୁଇଁ ଯେନ୍ଟାକି ଆପଣଙ୍କୁ ଦେଖେଇଦେଲେ, ତ ଆପଣମାନେ ନିଜେ ବି ଦେଖିକିରି ବି ଏଟାକେ ରିଡ୍ ବି କରିପାରବେ, ଠିକ୍ ଅଛେ। ତ ଏଟା ଥିଲା ଯେନ୍ଟାକି ତ ଇଟା ଥିଲା ଯେନ୍ଟା କି ଫୁଲ୍ ଭିଡ଼ିଓ, ଯେନ୍ଟା କି ମୁଇଁ ଦେଖେଇଦେଲି ଆପଣଙ୍କୁ। ଯେନ୍ ମାନଙ୍କର ବି ପେଣ୍ଡିଂ ହେଇଛେ, ପହଲା ସେ ଅଣ୍ଡରରେ ଆସୁଛନ୍ କି ନାଇଁ, ଯୋଗ୍ୟତା ମାନଦଣ୍ଡ ଥରେ ଚେକ୍ କରୁନୁ। ଇଟା ଥିଲେ, ଆଶା କରୁଛେ ଆପଣଙ୍କୁ ଭିଡ଼ିଓ ଭଲ୍ ଲାଗିଥିବା। ଆଉ କିଛି ବି ଯଦି କ୍ୱେଶ୍ଚିନ୍ କିମ୍ବା ଡାଉଟ୍ ଥିବା ହେଲେ ନିହାତି କମେଣ୍ଟ ସେକ୍ସନରେ କମେଣ୍ଟ କରିବେ। ତ ଇନୁ ଇଆଡ଼େ ଆମେ ଇ ଭିଡ଼ିଓ